ଦେଖ ଗାଇସ୍। ପାନି ଭିତରେ ଯାଉଛେଁ ମୁଇଁ ଇଟା। ହେଇଗଲା। ଚାଲ ଗୁରୁ, ହେଇଯା ସରୁ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ଆଉ ଟାଇମ୍ ହେଇଗଲାନ ଭାଇ, 7:30 ଏନ୍ତା ହେଇଗଲାନ। ଆଉ ମୁଇଁ ଯାଉଛେଁ ଖେତ୍ ଆଡ଼େ ଟିକେ। ଖେତ୍ ଆଡ଼େ ବୋଇଲେ ଆମର୍ କି ଯେନ୍ ଖେତ୍ ହାଡ଼େ ନି ଯିବା, ଅଲଗା ଖେତ୍ ଟିକେ ଯିମା। ସେ ବନ୍ଧ ପରକେ ଯିମା ଏକା। ତ ଚାଲ ଦେଖମା ଧାନ୍ ଦୁନା କେନ୍ତା ହେଇଛେ ଟିକେ ଦେଖମା। ବାପା ବୋଇଲେ ଯା ତ ପାନି ଦୁନା କେନ ପଲଉଛେ କେଁ ଦେଖିକିରି ଆଉବୁ ବୋଇଲେ। ବୋଇଲେ ଯୋଉ ଦେଖମା। ଯୋଉ ଟିକେ ଫେନ୍ ଚୁରି ଚୁରା ମାରା ଭାଇ ଆମା। ତ ଚାଲ ଯିମା, ଦେଖ ଯାଉଁ କେନ୍ତା କେନ୍ତା ଯାଉଛେଁ, କାଣା ହଉଛେ। ଚାଲ। ଇଆଡ଼େ ଯିମା, ଇଆଡ଼େ ତ ନି ଯାଉଁ, ବାକି ଇଆଡ଼େ ଯିମା। ତ ଚାଲ, ତ ଯିମା, ହେଁ, ଜଲ୍ଦି ଜଲ୍ଦି ଟିକେ ପଲେଇ ଯାଉଁ ରେ ଭାଇ। ଜଲ୍ଦି ଫେର୍ ଖେତ୍କେ ଅମେର୍ମା, ନି ହେଲେ ତ ଫେର୍ କେତେ ପୁରା ଲେଟ୍ ହେଇଯିବା ହେନ୍ତା। ଚଲୋ। ତ ଗାଇସ୍ ଭାଇ, ଇଛେନ୍ ଆଇନି ବନ୍ଧକେ। ଆଉ ବନ୍ଧେ ତ ପୁରା ପାଏନ୍ ହେଇଯାଇଛେ ରେ ଭାଇ, କେନ୍ ଆଡ଼େ ଯିମି ଯେ? ମୋର୍ ବାପା କହେଲେ ଟିକେ ପାଏନ୍ ହେବା ବୋଲେ, ତାପରେ ଦେଖମା ଚାଲ, ପାଏନ୍ କେତେ ହେବା, କାଣା ହେବା ଯେ। ଟିକେ ପାଏନ୍ ଟିକେ ଛୁଟକାମା ଯିମା ରେ ଭାଇ। ଆଉ ଦେଖ କେତେ ପାଏନ୍ ଦେଖ। ବାକି ଇଥର ତ ବର୍ଷା କମ୍ ହଉଛେ ଯେ ସେଥିର୍ ଲାଗି ପାଏନ୍ ଜହ ନି ହେବା, ନି ହେଲେ ପୁରା ହେ ଉପରକେ ପଲେଇ ଯାସି ପୁରା। ଆଉ ଚାଲ ଦେଖ, ଚାଲନି ରେ ଭାଇ। ଓହୋ, ଚାଲନି। ଦେଖ ଗାଇସ୍। ପାଏନ୍ ଭିତରେ ଯାଉଛେଁ ମୁଇଁ ଇଟା। ଓହୋ, ଇଟା ହେଲା ଆମର୍ ଗାଁର ବନ୍ଧ। ତ ଗାଇସ୍, ପଲେଇ ଆଇନି ଦେଖ, ପାଏନ୍ରୁ ବାହାରି କରି। ତ ଚାଲ ଯିମା, ଏତେ ନ ଖାଲି ପାଏନ୍ ପଡ଼ବା, ଡାଇରେକ୍ଟ ଆମ ଡୁଲିକେ ଫେର୍ ଯିମା। ଆର୍ ତ ପାଏନ୍ ନି ପଡ଼େନ। ସରି ପଡ଼ିଥିଲା ଗାଇସ୍। ଚାଲ ଯିମା, ମିଲମା ଡାଇରେକ୍ଟ ଆମ ଡୁଲି ନେ ପୁରା। ଗାଇସ୍, ପଲେଇ ଆଇନି ପୁରା ଆମର୍ ଡୁଲିକେ। ଇଟା ହେଲା ଆମର୍ ଡୁଲିଟା। ଆଉ ଦେଖ, ଇଥର ହେତେ ଧାନ୍ ଖାସ୍ ନି ହେଇ। ଇଟା କେନ୍ତା କରି, କେନ୍ତା କାଁ ହେଇ ବେଲେ, ପାଏନ୍ ଇଥର ପହଲା ପହଲା ବର୍ଷା ନି ହେଲା କିନି, ବର୍ଷା ନି ହେଲା, ଲଟା ହେଇଗଲା ଭାଇ। ଲଟା ହେଇଗଲା, ଲଟା ଖାଇଦେଲା ଧାନ୍କେ, ଆର୍ ଧାନ୍ ଜହ ହେଇ ନି ପାରଲାନ। ତ ମୋର୍ ବାପା କହିଥିଲେ ଭାଇ, ପାଏନ୍ ପଲଉଥିବା ବୋଲିକରି, ବାକି ପଲଉଛେ ପାଏନ୍। ଇ ଜାଗାରେ ଟିକେ ପାଏନ୍ ପଲଉଛେ, ଆଉ ଟିକେ ହେନ ଟିକେ ପଲଉଛେ, ଦେଖ, ଦିଶୁଛେ ପାଏନ୍ ପଲଉଛେ ବୋଲିକରି। ତ ଚାଲ, ଟିକେ ଚୁରି ଚୁରା ଦେମା ରେ ଭାଇ, ଆଉ ଫେର୍ ଘର୍ ପଲାମା। ତ ଗାଇସ୍ ଭାଇ, କେନ୍ତା ହେଲା ଜାନିଛ? ମୁଇଁ ପାଏନ୍ ବନ୍ଦ କରବାର୍ ଲାଗି ଆଇଥିନି, ହେଲେ ପାଏନ୍ ବନ୍ଦ କରି ନି ପାରନି ଭାଇ। ପଲଉଛେଁ ଘର୍, ମୋର୍ ବାପାକେ ଫେର୍ କହିଦେମି କି ପାଏନ୍ ବନ୍ଦ ନି ହେଲା ବୋଲମି, ବେଲେ କହେବେ ମତେ, ଗାଲି ଖାଇ ଦେବେ କି ତୁଇ ଯାଇଥିଲୁ କାହିଁ ବନ୍ଦ ନି କରି ପାରଲୁ ବୋଲେ ବୋଲବେ। ତ ଚାଲ, ବାକି ନି ବି ଗାଲି ଦିଅନ୍, ନି ଜାନଲା ବୋଲିକରି କିଛି ନି ବି ଗାଲି ଦିଅନ୍। ଗାଲି ଦେବେ କି ନି ଦେବେ ଫେର୍ କହେମି ଏଥି। ବ୍ଲଗ୍ରେ ଖାଲି କଣ୍ଟିନ୍ୟୁ ଲାଗି ରହି ତ। ଆଉ ମୁଇଁ ଯାଉଛେଁ ଏଛେନ୍ ଘର୍, ଫେର୍ ସେ ପାଏନ୍ ଗାଡ଼ି ବନ୍ଦ ନାଇଁ ଦେଇକରି ଯିମି, ପାଏନ୍ ଦେଇକରି ଯିମି। ଆଉ ତାପରେ ଫେର୍ ଆଜି ଦିନେ କାଣା କାଣା କର୍ମା ଯେ ତ ଦେଖମା ଫେର୍, କାହିଁକି ଆମର ଆଉ ଗୁଟେ ବ୍ଲଗ୍ ବି ବନାମା, ହେଟା କହିନି ହୁଏ। ଆଉ ଯଦି ଘରେ ଥିମା ତ ଇ ବ୍ଲଗ୍ରେ ଏକା ହେଇଯିବା। ଚଲୋ ଯିମା। ଗାଇସ୍ ଦେଖ, ଇଟା ହେଲା ଆମର୍ ବନ୍ଧ ଉପରଙ୍କର ଖେତ୍, ଇଟା ହେଲା ଆମର୍ ବବା ଘର୍ ଗୁଟେ କଟା, ଆଉ ସେଟା ହେଲା ଆମରଟା, ସେଟା ବି ଆମର୍ ବବା ଘରଟା। ତ ଇଟା ହେଲା ଆମର୍ ଗାଁର ବନ୍ଧ, ତ ଫୁଲ୍ ମାନେ ଭାଇ ଫୁଟିଛେ, ବାକି ଫୁଲ୍ଟେ ଘିଚି ଯିମା। ଚାଲ, ହେନକି ଗୁଟେ ଫୁଲ୍ଟେ ଘିଚି ଯିମା। ଆଉ ଫୁଲ୍ ଘିଚି ହେଲେ ଘିଚ୍ମା, ନି ହେଲେ ତ ପଲାମା। ତ ମୁଇଁ ଫୁଲ୍ର ପୁରା ପାଖ୍କେ ପଲେଇଛେଁ, ଆର୍ ହେ ଫୁଲ୍ଟା ଘିଚବାର୍ ଲାଗି ଆଇଛେଁ ମୁଇଁ, ଏ ଭିତରର୍ ଫୁଲ୍ଟା। ବାକି ଭାଇ, ଇନ ଜହ ପାଏନ୍ ହେବା। ଗୁଡ଼୍ ଭିଜି ଯିବା ରେ ଭାଇ, ପେଣ୍ଟ ଭିଜି ଯିବା। ଇ ଫୁଲ୍ ଦେଖିଛୁ, ଅଲଗା ଫୁଲ୍ଟେ ଟ୍ରାଏ କର୍ମା, ହେବା ବେଲେ ନିଲେ ଭାଗ୍ମା ଘର୍କେ। ଚାଲ, ଅଲଗା ଫୁଲ୍ଟେ ଦେଖମା ଫେରି, ହେବା ବେଲେ। ମୋର୍ ନଜର ଭାଇ ନି ହୁଏ ବାକି ଫୁଲ୍ କିଛି। ପାଏନ୍ ଜହ ଜହ କା ହେବା। ଇନ ବି ଝପା ନେଲେ ହେଇପାରେ। ଭାଇ, କାଣା କହେବ କି ମୋର୍ ସେ ଡରଟା ପଲେଇ ଆଇଲା। ଦେଖ, ଇନ ବି ଝପା ପାଏନ୍, ଇନ ବି ଝପା ପାଏନ୍ ହଉଛେ ରେ ଭାଇ। ବାକି ଖାଲଟା ଅଛେ, ପୁରା ଖାଲ ଖାଲ ଅଛେ। ଯେତେବେଲେ ଖରା ମାସ ହେଇଥିସି, ଗାଏ ଗୁଆ ଚରେଇ ଆଏଲେ ଇଆଡ଼େ, ହେନ୍ତା ଦେଖସୁଁ ବୋଲେ ପୁରା ଖାଲ ହେଇଥିସି। ଲେକିନ୍ କାହିଁ ଯିବାର ଭାଇ ସେନକେ, ପୁରା ଗୁରୁଦୁ ପାଏନ୍ ହେବା। ପେଣ୍ଟ ଭିଜି ଯିବା ନା, ସେଥିର୍ ଲାଗି ଟାୱଲ୍ ଆନିଥିଲେ ହେଇଯିତା। ଯଦି ଟାୱଲ୍ ଆନିଥିତା ବୋଲେ ବାଲ୍ଟି ଦେଇକରି ହେଲେ ଭିତରକେ ଯାଇଥିତା। ବାକି ସେନ୍ ତ ଯାଇ ନି ହୁଏ ନା, ସେଥିର୍ ଲାଗି ଖୁଲନି କିଛି। ତ ଚାଲ ଯିମା ଘରକେ ଫେରି। ବାଟେ ଆଏଲା ବେଲକେ ଭାଇ ଫେର୍ ଗୁଟେ ଫୁଲ୍ ଦେଖିନି। ତ ହେଲେ ଦେଖମା, ଇ ଫୁଲ୍ ଗୁଟେ ଘିଚମା ହେବା ବେଲେ। ବାକି ଇଟା ବି ନି ହେବା ଲାଗୁଛି। ଇ ଛୋଟ ଫୁଲ୍ ଗୁଟେ ଦେଖମା। ଇଟା ବି ନି ହଏ ଭାଇ, ଇଟା ଡର ଲାଗୁଛେ ଭାଇ, ହେବା କି ନି ହଏ ବୋଲିକରି। ଯଦି ପୁରା ପାଏନ୍ ତରେ ତରେ ଏକା ଅଛେ, ଯଦି ନି ହେଲା ବେଲେ ପାଏନ୍କେ ପୁରା ଢୁକି ଯିବା କି ନି, ସେଥିର୍ ଲାଗି। ପୁରା ଫୋନ୍ ବି ଗଲା କି, ଫୋନ୍ ବି ଯିବା ପାର ହେଇପାରେ କି, କାରଣ କି ମୋର୍ ଫୋନ୍ ତ ୱାଟର ପ୍ରୁଫ୍ ନାଇଁ ନା, ସେଥିର୍ ଲାଗି। ନିଲେ ଭିଜି ଯିତା ବି। ତ ଇ ଫୁଲ୍ ଗୁଟେ ଟ୍ରାଏ କରମି, ହେବା କାଏଁ ଦେଖମା। ହେବା ବୋଲେ ତ ଭଲ୍ କଥା ଭାଇ, ନି ହେଲେ ତ ଗଲା। ଆଚ୍ଛା ଭାଇ। ଓ, ହେଇବା। ହେଇଗଲା, ହେଇଗଲା। ଓହୋ, ହେଇଗଲା। ଗୁଟେ ନ ଫୁଲ୍ ହେଲା। ଦେଖଲା ଭାଇ। ପୁରା ଗୁଟେ ନାଗା ଫୁଲ୍ ଘିଚି ହେଲା। ଆର୍ ନି ହେଲା। ଆଉ ଚାଲ ଆର୍ ଟିକେ ଆଗକେ ଯିମା, ହେବା ହେଲେ ଦେଖମା। ହେଟା ଗୁଟେ ଘିଚମା, ହେଟା ହେବା ବେଲେ ଗୁଟେ ଦୁଇଟା। ଆଗେ ଭଲ୍ ଲାଗ୍ସି ଭାଇ, ଆଗ ଯେତେବେଲେ ବଲକେ ଯାଉଥିଲି ମୁଇଁ, ଫୁଲ୍ ଘିଚୁଁ, ସେ ଭିତରକେ ପୁରା ଯାଇକରି ଘିଚୁଁ। ବାକି ଇନ ତ ଜହ ପାଏନ୍ ହେବା, ନି ହୁଏ। ଇଟା ଗୁଟେ ହେବା, ବାକି ଛୋଟ୍‌ଟାକେ ନିନୁ। ହେ ଫୁଲ୍ ଗୁଟେ ଘିଚି ହେବା, ବାକି ଛୋଟ୍ ଫୁଲ୍ ଗୁଟେ ନିନୁ ଏନୁ। ଆଉ ଯାଉଛେଁ ଭାଇ ଘରକେ ମୁଇଁ ପଲାମି। ଗୁଟେ ନ ଫୁଲ୍ ଧରିକରି ଘରକେ ପଲାମା। ଚାଲ ଫେର୍ କେନ୍ତା କେନ୍ତା ହଉଛେ ଦେଖମା, କାଣା କାଣା ହଉଛେ ବେଲେ ବ୍ଲଗ୍‌ରେ ଲାଗି ରହିଥ ଏନ୍ତା। ଗାଇସ୍ ଭାଇ, ମୁଇଁ ଘରକେ ଆସନି ଆର୍ ମୋର୍ ବାପା କହେନି କି ବାପା ଗୋ, ପାଏନ୍ ନି ବନ୍ଦ ହେବାର୍, ଆର୍ ଟିକେ ଟିକେ ପାଏନ୍ ଆଉଛେ ନ ବଏନି ଯେ। ହଁ, ଚଲବା ଏନ୍ତା ଟିକେ ଟିକେ ଆଉଛେ ବେଲେ, ଟିକେ ଟିକେ ବନ୍ଦ ନି କରି ହୁଏ ବଏଲେ। ତ ଭଲ୍ କଥା ବଏନି, ଯାହା ହଉ ନି ଗାଲି ଦେଲେ ବଏନି। ଆଉ ଯାଉଛେ ମୁଇଁ ବତଲ୍ ଆଡ଼େ, ଯଦି ଦୀପୁନ ଭାଇ ଥିବା ବେଲେ ଭିଡ଼ିଓ ଗୁଡ଼ା ବନାମା ଆଉ ଇନଷ୍ଟାରେ ଅପଲୋଡ଼ କର୍ମା। ତ ଆଜିରଟା ଭିଡ଼ିଓ ଏତିକି ଥିଲା ଭାଇ। ଭିଡ଼ିଓ ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାକେ ନି ଭୁଲ। ଫେର୍ ଥରେ ଭେଟ୍ମା ନେକ୍ସଟ ବ୍ଲଗ୍‌ରେ।